ଦେଖୁଛ କି ନାଇଁ, ଯେନ୍ ଦେଖଲେ ବି ଘୁମେଇ କରି ଧରି ଦେଇଛି। ହଏ, ହଏ। କେନ୍ତା ଅନ୍ଧାର ଦିଶୁଛେ ଜାନିଛ କି? କେନ୍ତା ଲେ? ହେଥିଲାଗି ମୁଇଁ ତମକୁ କହୁଛେ। କହ, କହ। ଆର୍ ଘିଡ଼ଘିଡ଼ି ନାଇଁ, ଚଡ଼ଚଡ଼ି ନାଇଁ, ବିଜଲି ମାରୁଛେ। ମକର ଲ ବିଜଲି ମାରୁଛେ। ହଏ, ହଏ। ତମେ ନିଶା ରାତି କାଇଁ ଆସିକରି ଛାତି ମୋର ଥରି ଯାଉଛେ। ଏ ତମେ ନିଶା ରାତି କାଇଁ ଆସିକରି ଛାତି ମୋର ଥରି ଯାଉଛେ। କେତେବେଲେ ହେଲା? ମୁଇଁ ତମର ସାଥ୍ ଦେଖିଲେ ବି ଟିକେ ଟିକେ ଗୁଡ଼ି ଗୁଡ଼ି ମରି ଯାଉଥିଲେ ବା। ତୋର ବୁଆ ଥୁତନା ଗାଦ ଗାଦ, ଗାଦ ଗାଦ ମିତା ଲାଗୁଛି। ହେନ୍ତା ନାଇଁ ହେଲେ ମକର ଲୋ। କାଇଁ ନା? କାଣା ହେଇଛି ଜାନିଛ? ଆର୍ ପିନ୍ଧି ଦେଇଛ ପନ୍ଦ୍ରିଆଟେ ବିଛା ବସା ଗୁନା, ମକର ଲୋ ବିଛା ବସା ଗୁନା। ତୁମର ଗୁଡ଼ି ଦିହେ ଚାଇଁ ହଲଦି ନାଇଁ ପଡୁଛେ ଜନା, ତୁମର ଗୁଡ଼ି ଦିହେ ଚାଇଁ ହଲଦି ନାଇଁ ପଡୁଛେ ଜନା। ଆର୍ ପିନ୍ଧି ଦେଇଛ ପନ୍ଦ୍ରିଆଟେ ବିଛା ବସା ଗୁନା, ମକର ଲୋ ବିଛା ବସା ଗୁନା। ତୁମର ଗୁଡ଼ି ଦିହେ ଚାଇଁ ହଲଦି ନାଇଁ ପଡୁଛେ ଜନା, ତୁମର ଗୁଡ଼ି ଦିହେ ଚାଇଁ ହଲଦି ନାଇଁ ପଡୁଛେ ଜନା। ଆର୍ ତମକୁ ଦେଖି ପୁନିତ ଲୁକି ଯାଉଛେ, ଆର୍ ତମକୁ ଦେଖି ପୁନିତ ରାଜା ମରୁଛେ, ମକର ଲୋ ଲୁକି ଯାଉଛେ। ତମେ ନିଶା ରାତି କାଇଁ ଆସିଛ, ଛାତି ମୋର ଥରି ଯାଉଛେ। ଏ ତମେ ନିଶା ରାତି କାଇଁ ଆସିଛ, ଛାତି ମୋର ଥରି ଯାଉଛେ। ଦେଖ ଗୋ, ପାଇହା ଚକାର ଖସରିବା ତଲକେ। କେନ୍ତା ଥିବୁ, ଆଡ଼େ କାହିଁ ଯାଉଛୁ? ହଏ, ହଏ, ମତେ ତୋର କନିଆ ନାଇଁ ବୋଲୁ। ହେନ୍ତା ନାଇଁ ସେ। କାସେ ବୋଲୁ? ହଏ, ହଏ, ଆର୍ ମୁଇଁ ଯେ ଛେଲ୍ ଚରେଇ ଯିମି କାଁ? ହେଲେ ମାମୁଁ ଗୋ, ମୋର୍ ମକର ଋଷି ତକ ପିଲା ଲାଖେ ଟଙ୍କା। ଦେଖିଦେଲେ କେନ୍ତା ଲାଗି ଯାସି ଜାନିଛ କି ନାଇଁ? ପଇସା ମୁଇଁ ବାବା ହେଇଥିଲି ଆର୍ 2 ଲକ୍ଷ ଟଙ୍କା ନା ରେ। ହେନ୍ତା ନାଇଁ ସେ, ହେଲେ ମାମୁଁ ଗୋ, ଏ ତମର ମୁଲକି ହଂସା ଜାଲିଆ କୁସା, କୁସା ରୂପେ ଫୁଲ, ମକର ଲ କୁସା ରୂପେ ଫୁଲ। ଆର୍ ପୁରା ଲୁଗାଟେ ପିନ୍ଧେଇ କରି ଫିରକି ଫିରକି ଚାଲ, ଆର୍ ପୁରା ଲୁଗାଟେ ପିନ୍ଧେଇ କରି ଫିରକି ଫିରକି ଚାଲ। ଏ ମା, ତମେ ଫିରକେ ଫିରକେ ନି ଜାନବା। ନାଇଁ ଗୋ ପିଲା, ଏ ବହୁ ଆସଲ ଲୁକେଲେ କାଁ କରବ, ମୋର୍ ମକର ବୁଢ଼ୀ ବୁଢ଼ା ଲୁକେଲେ ବି କାଁ କରବ, ବନେ ସମ୍ଭାଲୁଥିବେ। ମା, ବନେ ସମ୍ଭାଲୁଥିବା ବସି। ସେ ତାକର ଅପନେ ବନେ କରି ଖୁଏଇ ନାଇଁ ପାରବାର କାଁ ବୋଲଛେ। ହେତି ଲାଗି ଡାଙ୍ଗ ହେଇଯାଉଛନ୍। ହଁ, ମୁଇଁ ଖାଲି ଏଡ଼କି ଏଡ଼କି ଟା ଖୋଉଛେଁ। କଦେ ରେ ମା। କାଣା କହୁଛ? ଡବା ଡବା କରି, ଡବା ଡବା କରି, ଡବା ଡବା କରି ଭିଟାମିନ୍ ଖୁଆଉଛନ୍। ଖାଲି ଭିଟାମିନ୍। ଖାଲି ଭିଟାମିନ ଖୋଜୁଛ। ଏ ତମର ମୁଲକି ଘଷା ଢାଲିଆ ଖୁସା, ଖୁସାର ଉପରେ ଫୁଲ, ମକର ଖୁସାର ଉପରେ ଫୁଲ। ଆର୍ ପୁରା ଲୁଗାଟେ ପିନ୍ଧେଇ କରି ଫିରକି ଫିରକି ଚାଲ। ଆର୍ ପୁରା ଲୁଗାଟେ ପିନ୍ଧେଇ କରି ଫିରକି ଫିରକି ଚାଲ। ଆର୍ ତମକୁ ଦେଖି ସନାତନ ଭାଲି ମରୁଛେ, ମକର ଭାଲି ମରୁଛେ। ଆର୍ ତମକୁ ଦେଖି ସନାତନ ଭାଲି ମରୁଛେ, ମକର ଭାଲି ମରୁଛେ। ଏ ତମେ ନିଶା ରାତି କାଇଁ ଆସିଛ ଯେ ଛାତି ମୋର ଥରି ଯାଉଛେ। ଏ ତମେ ନିଶା ରାତି କାଇଁ ଆସିଛ ଯେ ଛାତି ମୋର ଥରି ଯାଉଛେ। ହେଲେ ମକର ଲୋ, ବାବୁ। ହେଲେ କେଡ଼େ କାମ ଚାଷ ଖୁଲି ଖୁଲା କରି କହୁନ ଭାଇ, ଆର୍ ପାକୁଲା ନାଇଁ କର, ଆଜ୍ଞା ଆସିକରି ସମ୍ବଲପୁରୀ ଗାଅ ବୋଲୁଛେ। ଏ, ନାଇଁ ଖିଜବା ବୋଇଲେ କହେମି ଲୋ ମକର। କାଣା କେ ଖିଜମି ମିତା ମାରସ? ସତ ନାଇଁ ଖିଜତ ତ? ନାଇଁ, ନାଇଁ। ଆଲୋ ଦୂତିକା ବଇଲେ ଶୁଣ ଲୋ ସହି। ଆର୍ ଗୁପତ କଥା କହିବି ମୁଇଁ ଲୋ, କହିବି ମୁଇଁ। ଏ ମା, ଗୁପତ କଥା ବୋଲେ କଲେ କଲେ କହ ଭାଇ, ମତେ ବଡ଼ା ଡର ଲାଗ୍ସି ଲୋ। କଲେ କଲେ କହିମି। ହଁ, ହଁ। ମତେ ପେଥି ତନ୍ତି ନନ୍ଦ ନନ୍ଦନ, ମତେ ପେଥି ତନ୍ତି ନନ୍ଦ ନନ୍ଦନ। ବା, ଧରା। ହେଁ? ଦେଖଲ କରୁଥିସି। ସବୁ ତି ମନ ମଲେଇ ହଉଥିସି ରେ, ଆଉ ତୋର ଭେନେ। କାଁ କରବୁ, କଲେ କଲେ ବୋଇଲେ ମତେ ଟିକେ ଭଲ୍ ନାଇଁ ଲାଗେ। ଇନ୍ଦି ଗିରି ଫିରି କିଚି ମିରି ପୁଚି ପୁଚି କରି। ବୋଇଲେ ସାଉଣ୍ଡ ଟିକେ ଦେଖିକିରି କହିଲେ ଶୁନବେ ନି କେଁ? ଆଲୋ ମତେ ପେସିଛନ୍ତି ନନ୍ଦ ନନ୍ଦନ। ସତେ। କହିଲେ ମତେ ପେସିଛନ୍ତି ନନ୍ଦ ନନ୍ଦନ। ଆର୍ ତୁମ ଠାରେ ତାଙ୍କର ବଲିଛି ମନ, ସେ ତ ପୁରୁଷ ବ୍ରହ୍ମ। ବୁଝଲ କି ନି? କାଣା କେ ବୁଝମି ସେଟା? କାଁ କଥାଟା କହେଲ? ନାକେ ମାଇକିନାଟେ ହେଇଛେ। ଉଲୁ ଲୁ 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 ଚୁଟ ବାରେ ନି ବୁଝବା। ଲାକ୍ଚୁରି ପକେଇଦେଲି ନା ବಚ್ಚୁ। ଆଜି ଶ୍ରୀ ହରିର ସଙ୍ଗେ ବିହରିବୁ ରଙ୍ଗେ ମକର ଲୋ ମକର। ଆଜି ଶ୍ରୀ ହରିର ସଙ୍ଗେ ବିହରିବୁ ରଙ୍ଗେ ମକର ଲୋ ମକର। ପୂର୍ବ ଭାଗ୍ୟ ଅଟେ ଥିଲା ତୋର ଲୋ ମକର। ମାମୁଁ ଗୋ, ମୁଇଁ ଯେ କାଁ କଥା କହେବେ କାଁ ଗା ବୋଲୁଛେଁ। ବା, କାଁ ବଏଲା ଯେ? ମା, କାଁ ବଏ ନିଜେ ଲୋ ହେନ୍ତା ହେସୁ। କାଁ ବଏଲ ଯେ? ଏ ମା, କାଁ ବଏ ନିଜେ ଲୋ ହେନ୍ତା ହେସୁ। ନହେଲା କଥାବାର୍ତ୍ତା ମାନେ କହୁଛ ଜାନିଛ କି ନାଇଁ? କାଁ ବଏଲି? ହଁ। ନହେଲା କଥା କହୁଛେ। ହଏ ଗୋ ମାମୁଁ। କାଁ କଥା କହ ତ? କାଁ କଥା ଜାନିଛ? ହଏ, ହଏ। ଏ ମା ରାଧିକା ବଇଲେ ବୈକି ଖେଲୁ। ଆରେ ପାପ ଚରିତ୍ର କାହୁଁ ଶିଖିଲୁ, କାହୁଁ ଶିଖିଲୁ, କାହୁଁ ଶିଖିଲୁ? ଏ ମା ରାଧିକା ବଇଲେ ବୈକି ଖେଲୁ, ଆରେ ଏ ପାପ ଚରିତ୍ର କାହୁଁ ଶିଖିଲୁ? ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ରେ ନ କହ ଆଉ ଏ ବାଣୀ। ଇ ମୋର ହୃଦୟ କମ୍ପନ ହେଉଅଛି ଜାଣ ସଜନୀ ରେ ସଜନୀ। ଇ ମୋର ହୃଦୟ କମ୍ପନ ହେଉଅଛି ଜାଣ ସଜନୀ ରେ ସଜନୀ। ଇ ମୋର ମନ୍ଦିରୁ ଯାଏ ହିଁ କ୍ଷଣିରେ ମକର। ମର୍ ଗେ ଭଞ୍ଜାହାରୀ। ଆଗ ପଲଉଛ, ବସ, ବସ। ବିଡ଼ି ପକେଇଦେଲ। ହଏ ନା? ଏ, ତୁମ ନିଜର ଭଞ୍ଜା? ହଁ, ମୋ ନିଜର ଭଞ୍ଜା। ହଁ, ଭଞ୍ଜା। ହଁ। ହେତି ଲାଗି ତ କଥାରେ କହେସନ୍। କାଁ ବୋଲି କରି କହେସନ୍? 100 ବାମନ ଖୁଆବୁ ଯେହେଁ, ଆର୍ ଗୁଟେ ଭଞ୍ଜା ବଚୁରା ଗୁੜ ଧିକିରି ପାନ୍ ପିଇବୁ ତାହାଁ। କାଁ ସେ ପାନ୍ ପିଇଦେଲେ ଟୁଣୁ ଧୁଇ କରି? ମା ଗୋ, କାଁ ହେସି ଯେ, କାଁ ହେସି ଯେ ବସି। ଧନ ସମ୍ପତ୍ତି ହେସି। ଆର୍ କାଁ ହେସି? ରୋଗ ଦୁଃଖ କଟସି। ଆର୍ କାଁ ହେସି? ନାଇଁ ଜୁଟିଲା ଆଡ଼େ ଜୁଟସି। ଆର୍ କାଁ ହେସି କହ ତ? ଆର୍ ଛୁଆ ପିଲା ନଉଥିଲେ ଛୁଆ ପିଲା। ଖାଇ, ଖାଇ। ଏ, ହେ ଛୁଆ ପିଲା ହେବାଟା ଛାଡ଼ି ଦିଅ ଦୂରର କଥା। ହେଁ? ହେ ଛୁଆ ପିଲା ହେବାଟା ଛାଡ଼ି ଦିଅ ଦୂରର କଥା। ଭଞ୍ଜା ବଚରା ଅଶାନ୍ତି ହେଲେ ଯେତେ କମାଲେ କୁଡ଼ାଲେ ବି ଅଁଟେ ନାଇଁ, ଦାନା ଧରା ନାଇଁ ଦିଏ। ଯାହା ବି କମାବୁ, ଭୁର୍ ଭୁର୍, ଭୁର୍ ଭୁର୍ ଉଡ଼ିଯିବା, କେନ୍ତାରେ ନାଇଁ ରହେବାର ବୋଲବୁ। ଆର୍ ଭଞ୍ଜା ବଚରା ଶାନ୍ତି ଅଛନ୍, ଗହ ଗହ ଅଛନ୍, ମହ ମହ ଅଛନ୍। ନି ହେଲା ଦ୍ରବ ଜୁଡ଼ସି, ଆକାଶ ସୁତରା ଛିଡ଼ସି, ହେନ ଟାହନ ଥିଦଲେ ଟମ୍, ହେନ ଟାହନ ଥିଦଲେ ଟମ୍, ହେନ ଟାହନ ଥିଦଲେ ଟମ୍, ହେନ ଟାହନ ଥିଦଲେ ଟମ୍। ଆଗ ଯିବେ କାଁ ସେ ବେଟିଆନ ଘା। ଛି! ଏ କାଁ ମୁହାଁ? ଆନଲୁ ମୋର୍ ମକରକେ? ଇଟା ମୋର୍ ମକର। କାଲ ମୁହାଁ ଥ ତ। ଏ ବାଘ ଧରା। ଇଟା ତ ସେ ଭୁଲା ଘର ଗୁରମଠିଆକେ ଉଠେଇ ଆନଛୁ। ଏ ଦେ ଆମର ଭୁଲା, ଭୁଲା ଅପରେଟର ନାଇଁ ଦେଖୁଛୁ? ଝାର ତରବାର ଗୋ। ମୁଇଁ ଚାପିକରି ଧରିଛେଁ ରେ। ଛି, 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 ତତେ ମଠିଆ ତିରୁ ବଲବେ, ଥୁଇ ଦେ। ହେନ୍ତା ନାଇଁ ସିଏ, ଯେ ରହ ତ। ହଲୋ, ମିତା ମହାସାତ ଲୋକକେ ମକର ହେଇ କରି ଏନ୍ତା କଥାବାର୍ତ୍ତା ମାନେ କହେଲେ ଭଲ୍ ନାଇଁ ସିଏ। ନି, ନି, କାଁ ହେସି କହନ୍ ତ? କାଁ ହେସି କହେମି? ହଏ। ଯେ ରହ ତ। ମୋର୍ ତ ଗଲା ସ୍ୱାମୀ ଅଛନ୍। ହଁ। ହେଲେ ମୋର୍ ତ ଗଲା ଘର ସଂସାର ଅଛି। ଅଛି। ତମକୁ ଟିକେ ଲଜ୍ଜା ଶରମ ଲାଗଲା କି ନାଇଁ ଯେ ଏନ୍ତା କଥାବାର୍ତ୍ତା ମାନେ କହି ଆସିଛ ବୋଲି ତ ଭୟ ଖାଇଛି। ହଏ ଲୋ, ପରର ଝି, ପରର ପୁ, ପରର ଝି, ପରର ପୁ। ତ ସଂସାର ଲାଗିଛି ନା ଗୋ। ଆର୍ ତମରଟା ଯଦି ନି ଲାଗେ ବୋଲେ କାଁ କରମୁ ନା ହୋ? ତୋର କରମକେ କପାଲ ଫଟାଲୋ ମା ବୋଲମୁ। ଯେ ରହ ତ। ହଏ। ପରର ଝିକେ ପରର ପୁ ତ ସେଟା ଚାଲିଛେ, ମୁଇଁ ବି ଜାନୁଛେ। ହଁ। ଯେ ମାଇନ୍ ଧାଇନ୍ ବୋଲି ଗୁଟେ କଥା ଥିସି କି ନାଇଁ କହ ତ? ଯେ କାଁ ହେଲା ଯେ, କାଁ ବଇନି କାଁ? କାଁ ହେଲା ଯେ? ହଏ, ହଏ। କେନ୍ତା ହେଇଛି? ତୁମର ମନ ଧ୍ୟାନ ଦେଇ କରି ଶୁନ ତ। କହ ତ। ନାଇଁ କାଁ? ହଏ, ହଏ। ନା ଗୋ ମାମୁ, ରସବତୀ ମୋର ରସନା ବିନା। ଆ ରସିକ ନା ଗୋ ରସେ ରଙ୍ଗା ଦରବର। ହଏ, ହଏ। ଜାନିଛ କି ନାଇଁ? କହ ତ କହ। ରସିକ ନା ଗୋ ରସେ ରଙ୍ଗା ଦରବର। ଆରମ୍ଭି ବେକେ ପରି ମୋର ଭଣଜା ସିନା ରେ। ରସବତୀ ମୋର ରସନା ବିନା। ଏ ମା, ମୁଇଁ କାଇଁ ଆଇନି ରେ ମା? ଯେତେ କହେଲେ ବି ନାଇଁ ମାନବା ନାଇଁ କାଁ ଗୋ ମାମୁ? କାଁ ହେଲା? କହୁନ୍, କହୁନ୍, କହିଦେନି। ଇ ମାଇକିଣାକେ ମାଇକିଣା ବି ହେନ୍ତା ହେସନ୍ କାଁ ଗୋ? ନାଇଁ। ମାଇକିଣାକେ ମାଇକିଣା ଯଦି ହେନ୍ତା ହେବା ବୋଲେ ଆମେ ଆର୍ କାଁ କରବା ଲାଗି ଜନମ? ମରିଗଲୁ। ହେନ୍ତା ନାଇଁ ସିଏ, ରସବତୀ ମୋର ରସନ ବିନା। ରସିକ ନା ଗୋ ରସେ ରଙ୍ଗା ଦରବର। କାଁ ହେଲା? ରସିକ ନା ଗୋ ରସେ ରଙ୍ଗା ଦରବର। ରମ୍ଭି ବେକି ପରି ମୋର ଭଣଜା ସିନା ରେ, ରସବତୀ ମୋର ରସନ ବିନା ରେ, ରସବତୀ ମୋର ରସନ ବିନା। ଯେ ରହ ତ। ତାକର କଥା କେବେ ମୋର୍ ମନେ ବି ନାଇଁ ଭାବିଥାଇ ଏନ୍ତା କଥାବାର୍ତ୍ତା, ଜାନିଛ କି ନାଇଁ? ଏ ମା, ତୁମର ମନେ ଟିକେ ବି ଚିନ୍ତା ନାଇଁ କରି? ନାଇଁ ଲୋ, କେବେ ବି ନାଇଁ ଭାବିଥାଇ କଥାବାର୍ତ୍ତା, ଜାନିଛ କି ନାଇଁ? ପିଲା ଯେ କେତେ ଚିନ୍ତା କରୁଛେ। ହେଥିର୍ ଲାଗି ତାକର ଘରେ କିଛି ନାଇଁ ହେବାର। ହଁ ତ ଗୋ, ର ତ ର। ତାରେ ସେ ମକର ଲୋକ କାଣା ହେଇଛି, ତୁମର ମନ ଧ୍ୟାନ ଦେଇ ଶୁଣ ତ, ହଇ ଖାଇ ତୁମେ କେନେ ଜାନୁ ଅଛି? ହଁ, କହ ତ, କହ। ତାରେ ସେ, ହଏ, ହଏ। ଆର୍ ସରି ଯାଉ ପଛେ ମୋର ଯୁବା ବୟସ। ସଙ୍ଗେ ପ୍ରୀତି ମୋର 9 ବର୍ଷ। ଥା ଚୁକୁ ଥା, ଥା ଚୁକୁ ଥା। କାଁ ହେଲା ଯେ? ମୁଇଁ ଯେ ଦେବତା କରୁଛେଁ। ହେ ପିଲାକେ ମୋର୍ ଲାଗି ହେଲେ ହେତା, ହେ ପିଲାକେ ମୋର୍ ଲାଗି ହେଲେ ହେତା ବୋ। ଇ ବହୁଟୁରି ଯେ ଗୁଡ଼ଟା, ଇ ଶିରଟା ଗୁଡ଼ା ଠେଲଉଛେ। ଥା ଚୁକୁ ଥା। ହଲୋ ଭାଇ ଖାଇ, କେବେ ବି ମୋର୍ ମନେ ନାଇଁ ଭାବି, ଜାନିଛ କି ନାଇଁ, ଯୁବା ଯୌବନ ସରି ଯାଉ ପଛେ, ହେଲେ କେବେ ବି ହେ ପିଲାର ସାଙ୍ଗେ ଏନ୍ତା ସମ୍ପର୍କ କେବେ ବି ନାଇଁ ରହୁ ବୋଲି ମୋର୍ ମନେ ନାଇଁ। ଯୁବା ଯୌବନ ସଲକେଇ କରି ରଖିଥା ପୁତା। ହଏ, ସଲକେଇ କରି ରଖି, ନି ଜାନୁ, ନି କହିବୁ ରେ କାଲମୁହାଁ। ଜାନିଛ କି ନାଇଁ? ହଏ। ହେଲେ ମକର ଆ ସରି ଯାଉ ପଛେ ମୋର ଯୁବା ବୟସ। ଶ୍ୟାମ ସଙ୍ଗେ ପ୍ରୀତି ମୋର 9 ବର୍ଷ ଲୋ। ଶ୍ୟାମ ସଙ୍ଗେ ପ୍ରୀତି ମୋର 9 ବର୍ଷ। ସରି ଯାଉ ପଛେ ମୋର ଯୁବା ବୟସ। ମୁଇଁ କାଁ କହି ରେ? ଶ୍ୟାମ ସଙ୍ଗେ ପ୍ରୀତି ମୋର 9 ବର୍ଷ ଲୋ। ଶ୍ୟାମ ସଙ୍ଗେ ପ୍ରୀତି ମୋର 9 ବର୍ଷ। ବୋଲୋ ଭାଇ ଖାଇ, ତମେ ଯେନ୍ ଏନ୍ତା କଥାବାର୍ତ୍ତା ଯେନ୍ କହୁଛ, ଏଇ କଥାବାର୍ତ୍ତା ହଏ, ହଏ। ସଂସାରର ଲୁକେ ବାକେ ଯଦି ଜାନିଯିବେ ବଏଲେ, କାଁ ବଲବେ? ମତେ ଭଲ୍ ନା ମତା ଦେବେ କେ ଜାନିଛ? ନାଇଁ, ନାଇଁ, କାଁ ବଲବେ କହ ତ? କାଁ ବଲବେ ଜାନିଛ? କାଁ ବଲବେ କହ ତ? କହି ଦଉଛେ ତୁମର ମନ ଧ୍ୟାନ ଦେଇକରି ଶୁଣ ତ ଭାଇ ଖାଇ ଭୁଷ୍ଟି ବରା। ଜାନିଛ କି ନାଇଁ? ଆର୍ ସଂସାରେ ଜାନିଲେ ଆରେ ଯିବା ମୁନା। ସଂସାରେ ଜାନିଲେ ଆର୍ ପେଟ ପିସିନା। ସଂସାରେ ପଡ଼ିବେ ଆର୍ ପେଟ ପିସିନା ରେ। ରସବତୀ ମୋର ରସନ ବିନା ରେ। ରସବତୀ ମୋର ରସନ ବିନା। ଭାଇ, ଭାଇ, ମରି ଗଲି ରେ। କାଁ ହେଲା? କହନ୍, କହନ୍ କହିଦେନି ରେ ଆଉ। ତୋର ମିତମାକେ ବୋଲସୁ କାଜି। ହେନ୍ତା ହେସନ୍ କାଁ ଗୋ? ହେନ୍ତା ହେସନ୍ କାଁ? ଇଟା ଭଲ କଥାବାର୍ତ୍ତା ମାନେ କହୁଛ ଯେ ରିସ୍ମି ନାଇଁ ହେମି କାଁ? ନାଇଁ, ନାଇଁ, କାଁ କଥା କହ ତ? ନାଇଁ, ନାଇଁ, କହ ତ। କାଁ କଥା କହିଦଉଛ? ହଏ, ହଏ। ଆର୍ ଗୁଟେ କଥା କାଣା ଜାନିଛ କି ନାଇଁ? କାଣା ଲୋ, ଏ? କହିଦଉଛେ, ତୁମର ମନ ଧ୍ୟାନ ଦେଇକରି ଶୁଣୁଥ। କହ, କହ। ଆର୍ ପର ପିରତି ଅଟେ ପାପ। ହଏ, ହଏ। ପଡ଼ିଲା ଇନ୍ଦ୍ରକୁ ଅହଲ୍ୟା ଶାପ ଲୋ। ପଡ଼ିଲା ଇନ୍ଦ୍ରକୁ ଆର୍ ଅହଲ୍ୟା ଶାପ। ମକର ଲୋ, ପର ପିରତି କେଡ଼େ ବଡ଼ ପାପଟେ ଜାନିଛ କି ନାଇଁ? ହେନ୍ତା କାଁ? ବହୁତ ବଡ଼ ପାପଟେ। ହେନ୍ତା। ସେନେ ସେନେ ଟାଇନେ ନାଇଁ କରବ ଜାନିଛ କି ନାଇଁ? ଏ ମା। ହେଲେ ମକର ଲୋ। ହଏ ଗୋ ମାମୁଁ। ହଏ, ହଏ, କହ, କହ। ପର ପିରତି ଅଟେ ପାପ। ପଡ଼ିଲା ଇନ୍ଦ୍ରକୁ ଅହଲ୍ୟା ଶାପ ଲୋ। ପଡ଼ିଲା ଇନ୍ଦ୍ରକୁ ଆର୍ ଅହଲ୍ୟା ଶାପ। ପଣ୍ଡିତେ ଜାନିଲେ ଆରେ କି ବାବନା। ପଣ୍ଡିତେ ଜାନିଲେ ଆରେ କି ବାବନା। ପଣ୍ଡିତେ ଜାନିଲେ ଆରେ କି ବାବନା ରେ। ରସବତୀ ମୋର ରସନ ବିନା ରେ। ରସବତୀ ମୋର ରସନ ବିନା। ଅଗଣ୍ଡିର ଖାଇଥିତୁ, ଅଗଣ୍ଡିର ଖାଇଥିତୁ, ଅଗଣ୍ଡିର ଖାଇଥିତୁ। କାଣା ଅଗଣ୍ଡିର ଖାଇଥିତୁ? କେତେ ଉପରେ ରହିଥିତୁ ଜାନଛୁ? ହଁ। ମଜବୁତ ଜାଗା ପାଇଥିତୁ। ନାଇଁ, ନାଇଁ, ହେଥିଲାଗି ତମେ ସରଗକେ ଲାଗିଗଲ, ନାଇଁ କି? ହଁ, ନା ଗୋ ମାମୁଁ। ହେନ୍ତା ନାଇଁ ସେ। ଯଦି ତମର ମନେ ଯଦି ତମେ ବଡ଼ଲୋକ ଯଦି ହେବା ଲାଗି ଚାହୁଁଛ ବୋଇଲେ, ହଏ, ହଏ। ତମକୁ ଆର୍ ଅଲଗା କେନ୍ କାମ କରବାର ନାଇଁ ମିଲବା। ନାଇଁ, ନାଇଁ, କାଁ ହେଲା ଯେ କହ ତ? ନାଇଁ, ନାଇଁ, କାଁ ହେଲା ଯେ କହ? ତମକୁ ପହେଲା ମିଲୁଛେ କି କାମ କରବାର ମାନେ କହ ତ। ମା ଗୋ, ମିଲୁଛେ ଯେ ମୁଇଁ ନାଇଁ ବସି। କାଁ ହେଲା ନାଇଁ ବସ? ମା ଗୋ, କାହିଁ ଯିବୁ ଆର୍ କାହିଁ ଧାଇଁ? ଲୁକେ ତ ଧାଇଁ ଧୁପି 13 ବେଲେ, ଇ 12 ବେଲେ ମୁଇଁ ବସି ଥାଇକିରି 13 ନା ଗୋ କକା। କେତେ କେତେ ଚକୋଲେଟ ଉଲାଲେ। ହେନ୍ତା ନାଇଁ ସିଏ। ହେଲେ ମୁଖ ଲୋ। କାଣା ଲୋ? ତମର ମନେ ଯଦି ତମେ ବଡ଼ଲୋକ ହେବାକେ ଚାହୁଁଛ ବୋଇଲେ। ଉଚ୍ଚା ହେବା ଲାଗି ଚାହୁଁଛ ବୋଇଲେ। ଏନ୍ତା ତାମାନେ। ହଏ, ଟେଙ୍ଗା ହେବା ଲାଗି। ଇ କଥା ମାନେ କହୁଛେ ଗାଁ। ଏନ୍ତା ଛନ୍ଦ କପଟ ବିଟପି କାମ କରି କରି ଉପରକେ ବଢ଼ବାର୍ ଲାଗି ନାଇଁ ଚାହେଁ। ଆର୍ କେନ୍ତା କରି ସେ ବଢ଼ସନ୍? କହି ଯାଉଛି। ହେଲେ ମୁଖ ଲୋ। ଚାହୁଁ ଯଦି ହେବାକୁ ଉଚ୍ଚ, ଚିତ୍ତରେ ତୋର ମନ୍ଦ ନାଇଁ ପାଞ୍ଚ ଲୋ, ଚିତ୍ତରେ ତୋର ମନ୍ଦ ନାଇଁ ପାଞ୍ଚ। ଚାହୁଁ ଯଦି ହେବାକୁ ଉଚ୍ଚ, ଚିତ୍ତରେ ତୋର ମନ୍ଦ ନାଇଁ ପାଞ୍ଚ ଲୋ, ଚିତ୍ତରେ ତୋର ମନ୍ଦ ନାଇଁ ପାଞ୍ଚ। ଚତୁରୀ ଦୁତି କାମର ମାନି ଯାମୁନା। ମରି ଗଲି ରେ ମା, ଇ ମା ବଲେ ଚିଡ଼ି ଲାଗି ତ। ବନେ ଉଠିଆ ହେଲା କାଁ ଗାଁ? ଚତୁରୀ ଦୁତି କାମର ମାନି ଯାମୁନା। ଚତୁରୀ ଦୁତି କାମର ମାନି ଯାମୁନା ରେ, ରସବତୀ ମୋର ରସନ ବୀଣା ରେ, ରସବତୀ ମୋର ରସନ ବୀଣା। ଜାନିଛ କି ନାଇଁ? ଆନେ ହେଲା କଥାବାର୍ତ୍ତା ମାନେ କହୁଛ ଯେ, ହଏ, ହଏ। ଇଟା ମାନେ ଭଲ୍ କାମ କରବାର ନାଇଁ ସେ, ଯେତେ କମାଲେ ଖୁଟାଲେ ବି ତାମାନେ ଦିହି ପାନେ ନାଇଁ ରଛି। ମା ଗୋ, କେନ୍ତା କରି କହ ତ? କେନ୍ତା କରି? ହଏ, ହଏ। କହି ଦଉଛେ। କହ, କହ। ଆର୍ ସୁକର୍ମ କରିଣ କ୍ଷଣେ ବଞ୍ଚିଲେ ବି ହୋ, ମକ୍ର ହୋ ଯୁଗେ ବଞ୍ଚିଥିଲା ପରି। ହଏ, ହଏ। ଆର୍ ନିନ୍ଦା ଅପମାନେ ଯୁଗେ ବଞ୍ଚିଲେ ବି ହୋ, ମକ୍ର ହୋ ମରିଗଲା ସଙ୍ଗେ ସରି। ଏ କାଲମୁହାଁ ତ ଶୁନୁଛୁ, ଶୁନୁଛୁ, ଖାଲି ହାଡ଼ା ଡୁଙ୍ଗୁଛେ। ଜାନିଛ କି ନାଇଁ? ସର୍ବପ୍ରଥମରେ ସୁକର୍ମ, ହଏ, ହଏ। ଦୁଇ ନମ୍ବର ହେଲା କୁକର୍ମ। ଆଚ୍ଛା, ଆଚ୍ଛା। ଜାନିଛ କି ନାଇଁ? ହଏ, ହଏ। ସୁକର୍ମ ମାନେ ସୁନ୍ଦର କାମ କରବାର ମାନେ କରି କରି, ହଁ। ଇ ଦୁନିଆରେ ଯଦି ବଞ୍ଚିଥିବ ବଏଲେ, ହଁ। ଦିନେ ବଞ୍ଚିଥିଲେ ବି ଯୁଗେ ବଞ୍ଚିଥିଲା ସାଙ୍ଗେ ସମାନ। ହେତି ଲାଗି ତ। କୁକର୍ମ କରି କରି ଯଦି ବଞ୍ଚିଥିବ ବଏଲେ, ହଁ। ଯୁଗେ ବଞ୍ଚିଥିଲେ ବି ଦିନେକର ସାଙ୍ଗେ ସେଟା ସମାନ। ଓ, ହେନ୍ତା ବଏଲେ। ସେଥିଲାଗି, ହଁ। ଏନ୍ତା କାମ କରବାର ମାନେ ନାଇଁ କରବ। କେନ୍ତା? କେନ୍ତା ବଏଲେ ଭଗବାନ ସବୁ ଦେଖୁଛେ ଜାନି। ହଏ ଲୋ, ଏନ୍ତା କାମ ନାଇଁ କରବ ବସ ଯେ, କଥାରେ କହେସନ୍, ଯେନ୍ ମିସ୍ତ୍ରୀ, ଯେନ୍ ମନ୍ଦିର ଗଲେ ଯେନ୍ତା ନାଁଟେ ରହିସି, ମୋର ବି ହେନ୍ତା ନାଁଟେ ରଖବା, ବଇନି ଆର୍ ଆଇନି। ଯେ ଯିବ କି ନାଇଁ ଯେ କହ ତ? ନାଇଁ ପାରି, ହେଲେ ଆର୍ ଗୁଟେ କଥା କାଣା ଜାନିଛ? କାଣା ଲୋ? କପାଳରେ ଲେଖା ଅନେକ। ଲେଖେ ଉଗ୍ରସେନ ଛୋଟ ବାଳକ ଲୋ, ଲେଖେ ଉଗ୍ରସେନ ଆର୍ ଛୋଟ ବାଳକ। କାନ୍ଦି କୁଜେ ଶେଷ ଆର୍ ଦେବଙ୍କୁ ସିନା। କାନ୍ଦି କୁଜେ ଶେଷ ଆର୍ ଦେବଙ୍କୁ ସିନା। ମକ୍ର ଲୋ, କାନ୍ଦି କୁଜେ ଶେଷ ଦେବଙ୍କୁ ସିନା ରେ। ରସବତୀ ମୋର ରସନ ବୀଣା ରେ, ରସବତୀ ମୋର ରସନ ବୀଣା। ମୋର ନାଇଁ ହେଇପାରେ ଫିରି ଜନ। ହେତେ ତ ମନ ଥିଲା ରେ ବହୁତ ଡେରି। ନଥଲ ହେନ୍ତା ହେଲେ ଇ ପିଲାକେ ଫୋନ କରିଥିଲୁ। ମୁଇଁ କାନେ କଥା ହଉଛେ ରେ ବଚେ, ଏ ଆଉ ଭୁଲା, କାଁ ବଚେ ଜାନିଛୁ? ଆଙ୍ଗା ଭଞ୍ଜା, ନାଙ୍ଗା ଭଞ୍ଜା। କେ ଫୋନ କରିଥିଲା? ତମେ ନା? ନାଇଁ ହେଇପାରେ ଫିରି ଜନ। ଏ ବହୁ, ଏନ୍ତା ଯୁଡ଼ି କାହିଁ? କାହିଁ ନାଇଁ ପାରୁ, ସଂସାର କଲେ ବି ନାଇଁ ପାରୁ ନା ଗୋ, ନାଇଁ ପାରୁ। ଆଗ ନୂଆ ବର୍ଷ ନୂଆ ଯୁଡ଼ି, ଇଟା ଖଞ୍ଜିଛେ ବିଧାତା, ନୂଆ ବର୍ଷ ନୂଆ ଯୋଡ଼ି। ନାଇଁ ପାରେ। ମାମୁଁ। ତାଲି ନାଇଁ ପାରେ ପ୍ରିୟଜନ। ଏ ନୂଆ ବର୍ଷର ନୂଆ ଯୁଡ଼ି, ଏ ନୂଆ ବର୍ଷର ନୂଆ ଯୁଡ଼ି, ଇଟା ଖଞ୍ଜିଛେ ଦଏବ, ନୂଆ ବର୍ଷର ନୂଆ ଯୁଡ଼ି। ଆର୍ ନୂଆ ବର୍ଷର ନୂଆ ଯୁଡ଼ି, ଇ ନୂଆ ବର୍ଷର ନୂଆ ଯୁଡ଼ି, ଇଟା ଖଞ୍ଜିଛେ ଦଏବ, ନୂଆ ବର୍ଷର ନୂଆ ଯୁଡ଼ି। ଆର୍ ନାଇଁ ବଲି କରି ନାଇଁ କହନ, ନାଇଁ ବଲି କରି ନାଇଁ କହନ, ନାଇଁ ବଲି କରି ନାଇଁ କହନ। ଏଇଟା ଫିଟିଛେ ଲଟିରି, ନୂଆ ବର୍ଷର ନୂଆ ଯୁଡ଼ି। ଏଇଟା ଫିଟିଛେ ଲଟିରି, ନୂଆ ବର୍ଷର ନୂଆ ଯୁଡ଼ି। ଆର୍ କେଭେ କେଭେ ନାଇଁ ଯିବ ପଛେ, ଇଥରେ ମିତାନ ଚାଲ। ନାଇଁ ଲୋ ଭାଇ, ନାଇଁ ପାରେ, ଆର୍ ଯାହା ହେଲାନ ହେଲାନ, ଆର୍ ପ୍ରିୟଜନ, ତମକୁ ଯଦି ସେ ପିଲା ଯଦି ସତେ କହିଛନ୍ ବଏଲେ, ସେ ପିଲାକେ କହିଦେବ ଯେ ସେମାନେ ଯଦି ନିଜେ ଆସବେ ବଏଲେ ତାପରେ ବିଶ୍ୱାସ କରମୁ, ସତେ କହିଛନ୍ କି ମିଛେ କହିଛନ୍ ବୋଲିକିରି ଆଜ ପ୍ରିୟଜନ। ବଏଲେ ପିଲା ଆଇବେ? ଆଜକା ଆଇବେ କି କାଲକା? ଆଜକା ଆଇବେ। ମାମୁଁ, ଜଲଦି କହେବ। ଚାଲ୍ ଯିମା ଚାଲ୍। ଆଲୋ ଦୁତିକା ବହିଲେ ଯାଉଛି ମୁଇଁ, ମୋର ବର ସଜନୀ ମାନିଲ ନାଇଁ।